ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଦର୍ଶକ ବନ୍ଧୁ, ଆପଣମାନେ ଯଦି ଡାଲୁଆ ଧାନ ଚାଷ କରବାକେ ଚାହୁଁଛନ୍ ବା ଖରାଦିନିଆ ଧାନ ଚାଷ କରବାକେ ଚାହୁଁଛନ୍, ଯଦି ଆପଣମାନେ ବିହନ ବାଛି ନାଇଁ ପାରବାର୍, ତାହେଲେ ଓ ବିହନ କେନ୍ଟା ବାଛମି, ଯେନ୍ଟାକି ଡାଲୁଆ ଧାନ ଚାଷ କଲେ ଅଧିକ ଆୟ ହେଉଥିବା ଓ ଅଧିକ ଉତ୍ପାଦନ ହେଉଥିବା ଓ କମ୍ ଦିନ ଭିତରେ ଆୟ ହେଉଥିବା ଓ କମ୍ ପାଣିରେ ଯେନ୍ଟାକି ଯେନ୍ ଧାନ ଆୟ ହେଉଥିବା, ସେ ଭଳିଆ ଧାନ ଆପଣମାନେ ଯଦି ବାଛବାକେ ଚାହୁଁଛନ୍ ବା ଚାଷ କରବାକେ ଚାହୁଁଛନ୍ ବେଲେ ଆପଣମାନେ କେନ୍ତା କରି କମ୍ ଟାଇମ୍ରେ ଓ କମ୍ ଦିନରେ ଓ ଆପଣମାନେ ସାର ଖତ କମ୍ରେ ବି ଆପଣମାନେ କେନ୍ତା କରି ଅଧିକ ଆୟ କରିପାରବେ। ଦର୍ଶକ ବନ୍ଧୁ, ଯେନ୍ ଜାଗାରେ କମ୍ ପାଣି ରହୁଥିବା ବା ମିଡ଼ିୟମ୍ ଜାଗାରେ ଆପଣମାନଙ୍କର ଲାଗି ମୁଇଁ ଯେନ୍ଟାକି ଟପ୍ ରିସର୍ଚ୍ଚ ଇମ୍ପ୍ରୁଭ୍ ଭେରାଇଟି ଓ ରିସର୍ଚ୍ଚ ଭେରାଇଟି ହାଇବ୍ରିଡ୍ ଧାନ ଆପଣମାନଙ୍କର ଲାଗି ଆନିକରି ଆଇଛେଁ, ଯେନ୍ଟାକି ଆମେ ଜାଣମା ପାଞ୍ଚଟା ଭେରାଇଟି ଆପଣମାନକେ ଇ ହାଇବ୍ରିଡ୍ ଧାନ ଯେନ୍ଟାକି ଆନିକରି ଆଇଛେଁ। ଇ ଭିତରେ ଆପଣମାନେ ଯେନ୍ ଧାନ ବି ଗୁଟେ ଧାନ ବି ଆପଣମାନେ ଚଏସ୍ କରି ଚାଷ କରବେ ତ ଅଧିକ ମାତ୍ରାରେ ଆପଣମାନେ ଆୟ କରିପାରବେ, ଯେନ୍ଟାକି ଏକର ପିଛା 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଧାନକେ ଆୟ କରିପାରବେ। ଦର୍ଶକ ବନ୍ଧୁ, ପହେଲା ଆମେ ଯଦି କଥା ହେମା ବେଲେ ଦର୍ଶକ ବନ୍ଧୁ, ବହୁତ ବଢ଼ିଆ ଧାନ ମଙ୍ଗଳମୂର୍ତ୍ତି ସିଡ୍ସର, ଯେନ୍ଟାକି ଆପଣମାନେ ଚନ୍ଦ୍ରା ନାଁରେ ଆପଣମାନେ ପାଇପାରବେ। ଧାନ ଗଛର ଆମେ ତାର ଡୁରେସନ୍ ଦେଖମା ବୋଲେ, ଧାନ ଗଛର ଦିନ ଦେଖମା ବୋଲେ 115ରୁ 120 ଦିନରେ ଧାନ ଅମଲ ହେଇଯିବା। ଦର୍ଶକ ବନ୍ଧୁ, ଇ ଧାନ ଯେନ୍ଟାକି ଲମ୍ବା ଲମ୍ବା ରହୁଛେ ଓ ବହୁତ ଓଜନ ଦମଦାର ଧାନ। ଦର୍ଶକ ବନ୍ଧୁ, ଇ ଧାନର ଯଦି ଆମେ ତାର ଉଚ୍ଚତା ଯଦି କଥା ହେମା ବୋଲେ 105ରୁ 110 ସେଣ୍ଟିମିଟର ଧାନ ଗଛର ଉଚ୍ଚା ରହୁଛେ ଓ ଖେଡ଼ ପ୍ରତି 250ରୁ 300ଟା ପର୍ଯ୍ୟନ୍ତ ଯେନ୍ଟାକି ମଞ୍ଜି ରହୁଛେ। ବହୁତ ବଢ଼ିଆ ଆୟ। ଆପଣମାନେ ଇ ଧାନ ଚାଷ କରିବେ ବୋଲେ ବି ମିନିମମ୍ 25ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। 2 ନମ୍ବରରେ ଦେଖମା ଦର୍ଶକ ବନ୍ଧୁ, ମଙ୍ଗଳମୂର୍ତ୍ତି ସିଡ୍ସର ଯେନ୍ଟାକି ବେବି ନାଁରେ ଆପଣମାନେ ପାଇପାରବେ। ଇ ଧାନର ଡୁରେସନ୍ ହଉଛେ 115ରୁ 120 ଦିନ ଭିତରେ ଅମଲ ହେଇଯିବା ଓ ଧାନ ଗଛର ଉଚ୍ଚା ହଉଛେ 110ରୁ 115 ସେଣ୍ଟିମିଟର। ବହୁତ ବଢ଼ିଆ ଧାନ। ଇ ଧାନ ଯେନ୍ଟାକି ଆମେ ଧାନ ଗଛର ପିଲ୍ ଯଦି କଥା ହେମା ବୋଲେ ବି ଗୁଟେ ଗଛ ପିଛା 20ରୁ 25ଟା ଲେଖା ଯେନ୍ଟାକି ପିଲ୍ ଆସୁଛେ। ଧାନ ଗଛ କେଣ୍ଡା ବି ବହୁତ ଲମ୍ବା ରହୁଛେ ଓ ଗୁଟେ କେଣ୍ଡା ପ୍ରତି 250ରୁ 300 ପର୍ଯ୍ୟନ୍ତ ଯେନ୍ଟାକି ମଞ୍ଜି ରହୁଛେ। ବହୁତ ବଢ଼ିଆ ଦର୍ଶକ ବନ୍ଧୁ, ଯେନ୍ଟାକି ବାତ୍ୟା ପବନରେ ବି ଯେନ୍ଟାକି ଆପଣଙ୍କର ଧାନ ଯେନ୍ଟାକି କ୍ଷୟକ୍ଷତି ନାଇଁ ହୁଏ, ଯେନ୍ଟାକି ଉଚା ବି ଯେନ୍ଟାକି କମ୍ ରହିଛେ। ଆପଣମାନେ ଡାଲୁଆ ଧାନ ଚାଷ କରବାକେ ଚାହୁଁଛନ୍ ବୋଲେ ବି ଆପଣମାନେ ଇ ଧାନ ବି ଚାଷ କରି ପାରବେ। 3 ନମ୍ବରରେ ଦର୍ଶକ ବନ୍ଧୁ ଯଦି କଥା ହେମା ବୋଲେ ଅଗ୍ରଜା ସିଡ୍ସର ଆକାଶ ନାଁରେ ଆପଣମାନେ ପାଇପାରବେ, ଆକାଶ 505 ନାଁରେ ଆପଣମାନେ ପାଇପାରବେ। ଅଗ୍ରଜା ସିଡ୍ସର ଆକାଶ 505 ନାଁରେ ପାଇପାରବେ। ଇ ଧାନର ଡୁରେସନ୍ ହଉଛେ ଦର୍ଶକ ବନ୍ଧୁ 135ରୁ 140 ଦିନ ଭିତରେ ଅମଲ ହେଇଯିବା। ବହୁତ ବଢ଼ିଆ ଧାନ। ଧାନ ଗଛର ଉଚା ବି ବେଶୀ ନାଇଁ ନା, 110ରୁ 115 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଧାନ ଗଛର ପିଲ୍ ହିସାବେ ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, ଗୁଟେ ଗଛ ପ୍ରତି 20ରୁ 25ଟା ପର୍ଯ୍ୟନ୍ତ ଧାନ ଗଛର ପିଲ୍ ରହୁଛେ ଓ ଧାନ ଗଛ ଯେନ୍ଟାକି କମ୍ ପାଣିରେ ବି ଆପଣମାନେ ଇ ଧାନକେ ଚାଷ କରିପାରବେ, ଯେନ୍ଟାକି ମରୁଡ଼ି ସହନ ଶକ୍ତି ରହିଛେ ଓ ଇ ଧାନରେ ଯେନ୍ଟାକି ବ୍ଲାଷ୍ଟ ବା ବିଏଲବି ରୋଗର ସହନ ଶକ୍ତି ରହିଛେ। ଆପଣମାନେ ଯଦି ଇ ଧାନକେ ଚାଷ କରବେ, ଆମର ଯେନ୍ଟାକି ଆକାଶ 505 ବୋଲେ ଦର୍ଶକ ବନ୍ଧୁ, ମିନିମମ୍ 28ରୁ 32 କୁଇଣ୍ଟାଲ ପର୍ଯ୍ୟନ୍ତ ଧାନକେ ଆୟ କରିପାରବେ। ଏବେ କଥା ହେମା ଦର୍ଶକ ବନ୍ଧୁ, ଆଉ ଗୁଟେ ଧାନ ଯେନ୍ଟାକି ବସୁଧା ସିଡ୍ସର ସବନା 958 ନାଁରେ ଆପଣମାନେ ଇ ଧାନକେ ପାଇପାରବେ। ଦର୍ଶକ ବନ୍ଧୁ, ଇ ଧାନର ଅମଲ ହଉଛେ ବା ଡୁରେସନ୍ ହଉଛେ 110ରୁ 115 ଦିନ ଭିତରେ ଆପଣମାନେ ଧାନକେ ଅମଲ କରିପାରବେ ବା ହାରଭେଷ୍ଟିଂ କରିପାରବେ। ଧାନ ବହୁତ ବଢ଼ିଆ ଧାନ। ଧାନ ଗଛର ଉଚା ହଉଛେ 100ରୁ 105 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଧାନ ଗଛର ପିଲ୍ ରହୁଛେ, ଗୁଟେ ଗୁଟେ ଗଛ ପ୍ରତି 15ରୁ 20ଟା ଲେଖା ପିଲ୍ ରହୁଛେ ଓ ଧାନ ଗଛ ମିଡ଼ିୟମ୍ ହେଖା ଯେନ୍ଟାକି ଉଚା ରହେସି, ବେଶୀ ଉଚା ବି ନାଇଁ ହୁଏ। ଆପଣମାନେ କମ୍ ପାଣିରେ ବା ମରୁଡ଼ି ଜାଗାରେ ବି ଆପଣମାନେ ଇ ଧାନକେ ଚାଷ କରିପାରବେ। ଧାନ ଗଛର କେଣ୍ଡା ଯଦି ଆମେ କଥା ହେମା ବୋଲେ ଦର୍ଶକ ବନ୍ଧୁ, ବହୁତ ଲମ୍ବା ଲମ୍ବା ରହୁଛେ। ଗୁଟେ ଲମ୍ବାର ଯଦି ଦେଖମା ଗୁଟେ କେଣ୍ଡା ବୋଲେ 22ରୁ 23 ସେଣ୍ଟିମିଟର ପର୍ଯ୍ୟନ୍ତ କେଣ୍ଡା ଲମ୍ବା ରହୁଛେ ଓ 300ରୁ 350 ପର୍ଯ୍ୟନ୍ତ ମଞ୍ଜି ରହୁଛେ। ବହୁତ ବଢ଼ିଆ ଆୟ, ଆପଣମାନେ ଇ ଧାନ ବି ଚାଷ କରିପାରବେ। ମିନିମମ୍ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। ଏବେ କଥା ହେମା ଦର୍ଶକ ବନ୍ଧୁ, ଆଉ ଗୁଟେ ବହୁତ ବଢ଼ିଆ ଭେରାଇଟି, ଯେନ୍ଟାକି ବହୁତ ଚାଷୀ ପସନ୍ଦ କରସନ୍ ଡାଲୁଆ ଧାନ ଚାଷ କରବାର୍ ଲାଗି। ଓ ଡାଲୁଆ ଧାନ ଚାଷ କରବାର୍ ଲାଗି ହେଲେ ଇ ଧାନକେ ବହୁତ ନୁରସନ୍ ଓ ଅଧି ଲୋକମାନେ ଯେନ୍ ଚାଷୀମାନେ ଯେନ୍ଟାକି ନାଇଁ ବି ପନ୍, ସେ ଭିତରେ ସବୁଠାରୁ ବେଷ୍ଟ ଭେରାଇଟି ହଉଛେ ଦର୍ଶକ ବନ୍ଧୁ, ମଙ୍ଗଳମୂର୍ତ୍ତି ସିଡ୍ସର ବାହାଦୁର ନାଁରେ ଆପଣମାନେ ଇ ଧାନକେ ପାଇପାରବେ। ମଙ୍ଗଳମୂର୍ତ୍ତି ସିଡ୍ସର ବାହାଦୁର ନାଁରେ ଆପଣମାନେ ଇ ଧାନକେ ପାଇପାରବେ। ଦର୍ଶକ ବନ୍ଧୁ, ତାର ଡୁରେସନ୍ ହଉଛେ ଯେନ୍ଟାକି ଅମଲ କରିପାରବେ, ଯେନ୍ଟାକି 120ରୁ 125 ଦିନ ଭିତରେ ଆପଣଙ୍କର ଧାନ ଯେନ୍ଟାକି ଅମଲ ହେଇଯିବା। ବହୁତ ବଢ଼ିଆ ଧାନ। ଧାନ ଗଛର ଉଚା ବି ବେଶୀ ନାଇଁ, 105ରୁ 110 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଓ ଦର୍ଶକ ବନ୍ଧୁ, ଗୁଟେ ଗଛ ପ୍ରତି ମିନିମମ୍ 25ରୁ 30ଟା ଲେଖା ଯେନ୍ଟାକି ଧାନ ଗଛର ପିଲ୍ ଆସୁଛେ। ଧାନ ଗଛର କେଣ୍ଡା ବି ବହୁତ ଲମ୍ବା। ଧାନର କେଣ୍ଡା ଆମେ ଯଦି କଥା ହେମା ବୋଲେ ଦର୍ଶକ ବନ୍ଧୁ, 23ରୁ 25 ସେଣ୍ଟିମିଟର ପର୍ଯ୍ୟନ୍ତ ଧାନ ଗଛର କେଣ୍ଡା ଲମ୍ବା ରହିସି ଓ 300ରୁ 400 ପର୍ଯ୍ୟନ୍ତ ଯେନ୍ଟାକି ଗୁଟେ ଗୁଟେ କେଣ୍ଡା ପ୍ରତି ମଞ୍ଜି ରହିସି। ବହୁତ ବଢ଼ିଆ ଆୟ। ଆପଣମାନେ ଦର୍ଶକ ବନ୍ଧୁ, ଇ ଧାନକେ ବି ଚାଷ କରବା ଚାହୁଁଛନ୍ ବୋଲେ ଏଇଟା ଯେନ୍ଟାକି ଆପଣମାନେ ଯେନ୍ଟା ଜାଣିପାରିଲେ, ପକେଟ୍ ଯେନ୍ଟାକି 6 କେଜି ଆସୁଛେ, ଆପଣମାନେ 12ରୁ 18 କେଜି ଧାନ୍ ଆପଣମାନେ ଗୁଟେ ଏକଡ଼ ପିଛା ପହ୍ଲା ପକେଇ ପାରବେ। ଓ ଧାନ୍କେ ମିନିମମ୍ ଦୁଇରୁ ତିନିଟା ବା ଚାରିଟା ଲେଖା ବି ଆପଣମାନେ ଧାନ୍କେ ରୁଇ ପାରବେ। ବହୁତ ବଢ଼ିଆ ଦର୍ଶକ ବନ୍ଧୁ, ଇ ଧାନ୍ ମାନେ ଯଦି ଆପଣମାନେ ଏତେ ଭିତରୁ ଆପଣମାନେ ଜାଣି ପାରଲେ, ପାଞ୍ଚଟା ଭେରାଇଟି ଭିତରୁ ଗୁଟେ ଧାନ୍ ବି ଆପଣମାନେ ଚାଷ୍ କରବେ, ତ ସବୁଠାରୁ ଅଧିକ ଏକା ଆପଣମାନେ ଆୟ କରିପାରବେ। ଆପଣମାନକେ ଆମର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ଓ ଜରୁର କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। ନମସ୍କାର।